ନି। ନା ହୋ ବକର। ହଁ। ଏ ତୁମର ଘର ଆଡେ କେନ୍ତା କେନ୍ତା ବୋଲଛେ? ଘର ଆଡେ? ହଁ। ଆମର ଘର ଆଡେ ସଲ୍ ସଲ୍। କାଁ ହେଲା? ସଲ୍ ସଲ୍। ଆରେ ଗାଡ଼ସା କାଣାକେ ସଲ୍ ସଲ୍ ବୋଲସନ୍? ଲଘୁଚାପ ହଉଥିଲା ଗୋ। କେଭେ? ପରଦିନେ। ଯେ ଛାଡଲା ନ ଗୋ, ଭଲ୍ ଭଲ୍ ବୋଲସନ୍। ନା ହୋ ବକର। ହଁ। ଏ ତମକେ ଉଲ୍ଲିଟେ ହଉଛେ। ଏ ଆମେ ସୁତେଇଛା। ରୋଇଛା। ଉଲ୍ଲି ହଉଛେ ବୋଲେ ପଡି ଯିବୁ। ମୁଇଁ ଉଲ୍ଲି ହଉଛେ ବୋଇନି ଭେଲ ଗୋ। ମୋର୍ ମକର ଘରକେ ମୁଇଁ କେତେ ଦିନ ଆଜକା ଦେଖିନି ଯେ ମୁଡିଆଟେ ମାରୁଛେ ବୋଇଲି ଗୋ। ଓ, ହେନ୍ତା ନାଇଁ ବତା, ମୁଇଁ ଯେ ଉଲ୍ଲି ହଉଛ କାଁ ରେ? ନା ହୋ ମକର, ଏ ଦେଖ ଉଲ୍ଲିଟେ ହଉଛେ। ବଲେ ତ ତଲେ ତ ନୂଆ ମନର କଇଁ ବାବୁ ହେ କି ନନି ହେବା, ଆମେ ଝୁଲିଆ କର ପାଇ। ଉଠ। କର କ୍ୟା ହେତି? ନାଇଁ ଛିସନ୍। ଏ ରାମକରା ବୋଲବ। ବୋଲେ ଧୁରିଆ ଅନୁମାନ। ଧୁରିଆ ଅନୁମାନ କରବ। ହଁ, ଛିଲେ। ନାଇଁ ଛିବ, ଛିଲେ ଖର୍ସି ପାନି ଗୁଲି କରି ପିସନ୍। ବୋଲେ ଧୁରିଆ ଅନୁମାନ କରବି। ହଁ। ଯେ ନା, ନା ଗୋ, ଧର ବାପା। ଏ ମା ବନିତା। କାଁ ହେଲା ଗୋ? ଭାଲୁ ଅଛେ କାରୋ କିତା? ଭାଲୁ ଅଛେ ଗୋ। ଏ ମା, ତମର ନାମେ କଥା ଲାଗିଛେ ନା ଗୋ? କାଁ ବୋଲି କରି ଗୋ? ବାବୁ ଗୁଟେ ଆବା କଥା ମୁଇଁ ଡାକମି ଗୋ। ଖୁବ୍ ଖାଇବା। ହଁ, ହଁ। ମୁଇଁ ଡାକମି କିତା? ଆଗୋ। କିଏ ରେ, କିଏ, କିଏ? ମେଜି ମକର ଆଇଛନ୍। ମୋର୍ ମେଜି ମକର? ମେଜି ମକର। କାଁ କରବେ? ଗୁଲି ହେବେ। ଗୁଲି ହେବେ? ନା ଗୋ, ଧର ବାପା। ଗୋ, ଉଲ୍ଲିଟେ ହଉଛେ ଦେଖ। ଭଲେ ଥ, ତଲେ ଥ, ପୁଲିଆ ଡେଗଲା ଘାଇ। ବାବୁ ହେବା କି ନନି ହେବା ଯେ, ଆମର ହେ ଦୁତିର ବର କରବେ ପାଇ ଉଠ। ତୁମର ପାଇ ଗଲା ନାଇଁ ଯୁଗେ ଭାଇ। ତୁମର ପାଇ ଗଲା ନାଇଁ ଯୁଗେ। ମୁଇଁ ତ ବଡ଼କୁ ବଲସି ଗୋ। ନାଲୋ ବହୁ। ୱା! ଏ ମକର ଘରେ ରାତି କାହିଁ ଆଇଛନ୍ ବୋଲଛନ୍? ମା, କାହିଁ ଆସିଛନ୍ ବୋଲୁଛ? ମା, ସେ ଗୋପପୁରର ତୁମର ମାସି ପୁଅ ନାଇଁ କାଁ ଲୋ? ହଁ, ସେ ଛୋଟଟା। ହଏ। ତୁମର ଯେ କାଁ ହେଲା? ମା, ସେମାନେ ଗେଲେ କହେଲେ କି ଲାଡ଼େ କହେଲେ ଯେ ତାକର କଥାକେ ଛାଡ଼। ହଏ। ସେମାନଙ୍କର କଥାକେ ଧରିକେ ଦେଖ ତ, ଇ ଭାଇକେ ଏତେ ନିଶା ରାତି ଆମର ଘରକେ ଧାଇଁ ଆଇଛେ। ଚାଲ ଦେଖେ। ଏ, ମତେ ଭାଇକେ ନାଇଁ ବଲବ। ମୋର୍ ଗୁଟେ ବୋଲି ଭାଇ। ନା, ନା, ଭାଇ ଖାଇ ନାଇଁ ବଲବ, ନା ଗୋ, ନା। ଗୁଆତା ଖାଇବାଲେ ବଲ ନା ଗୋ। ଓଏ, ଭାଇ ଖାଇ ନାଇଁ ବଲବ ନା ଗୋ। ଗୁଆତା ଖାଇବାଲେ ବଲ। ହେ। ହାତୁ ଗଲା ଲାଖର ସକାଲ ପାଇଲେ ଫେର ଗୁଟେ ଦେଖ। ଓଏ, ତମକେ ଲାଇନି ଲାଗତା ନଗେ। ଓଏ। ତମରା ତମକେ ଚିଓ ଚାର କାର ପୁଅ ଭାଇକେ ତୁମେ ଖାଇବ। ନା ଗୋ ନାନୀ। ନା ଗୋ ଭାଇ। ନା ଗୋ ନାନୀ। ନା ଗୋ ଭାଇ। ନା ଗୋ। ଏଇ, ଇ ପରହର ପିଲା, ପରହର ଟୁକେଲକେ, ଇ ଲନ୍ ଫନ୍ ଜିପକାକେ ଛାଡ଼ି ଦିଅ। ଓନ୍ କାମ କର ଯେ କେତେ ଦିନ ଯାକେ ଯିବ ଖାଇବ, ଲାଷ୍ଟିଂ ଯିବ। ଏଇଟା ଖରାପ କାମ କରୁଛେ ବା। ଏନ୍ତା କାମ କଲେ କିରା ବୁରୁ ଖାଇକରି। କାଁ କିରା ବୁରୁ? ଏନ୍ତା କାମ କଲେ କାଣା ହେସି ଜାନିଛ? କାଣା ହେସି? କାଣା ହେସି ନାଇଁ ଜାନି? ହେସି? କାଣା ହେସି ଯେ ଶୁଣୁଥ। କାଣା ହେସି? ଅନିତ୍ୟ ସଂସାର ମାୟା ଖେଳ ଘର, କେହି ନୁହଇ କାହାର। ଆର୍ ପାପ ପୁଣ୍ୟ କିଛି ବିଚାର ନ କରି, ଆର୍ ଆସିଛ ଦୂତୀ ମକର। ଆରେ ପାପ ପୁଣ୍ୟ ବୋଲି ଦୁଇଟି ଅକ୍ଷର, ଆଗ ପଛ ନାଇଁ ଭାବୁ। ଏ ମିଛ ସଂସାର କେ ନୁହେଁ କାହାର, ଏ ଭେଖେ କେତେ ଦିନ ଜିଇବୁ। ସବୁଦିନ ଜିଇଥିମି। ତୁଳସୀ ରାମରେ ତୁଳସୀ ଦାସ ପ୍ରମାଣ ଦେଇଛନ୍। କାଁ ବୋଲି? ରାମ ଭଜ ଭୈୟା ଶ୍ୟାମ ଭଜ। କହିଲ। ସକଳ ପାପ ତୁମ୍ହାରି ହୃଦୟ ତେଜୁ। ହଁ। କୋଟି ଯଜ୍ଞ କର, କୋଟି ତୀର୍ଥ କର, ଏକାର ରାମ ନାମ କେ ହୃଦୟ ଧର। ହଁ, ହଁ। ମଲା କାଲକେ ଭଗବାନର ନାମକେ ଜପବାର କଥା। ସତ୍ କଥା। ମଲା କାଲକେ ଇ ଭାଇ ଖାଇ କେନର ପିଲା, କେନର ଟୁକେଲ, କାହାନୁ 10 ଟଙ୍କା, କାହାନୁ ଚଉଲଡ଼େ, କାହାନୁ ମୁଗ୍ ଦୁରା କରି କୁଟୁମ ପୁଷୁଛେ। ବହୁ ସଉତାନ ଦାରାନ ଜାଠାନ ଭାଇ ବନାତାନ ଟୁଡ଼େଇ ପେତାନ ଲଗା ଲୁତ୍ରି କୁଟେନ ମୁତ୍ରି ଚୁନ୍ନି ବହୁ ଇନର କଥା ସେନ କହୁ ଭାଇ ଖାଇକେ ମାଟି ଜୁଡ଼ା ଲାଜେ ଭାଇକେ ଛିଚରି ହେଇ ପଡ଼ତା। ସତେ ବୋଲଛ କେଁ? ଯେ ଆମର କାଁ ଗଲା ଯେନ ଦେଖେଇଥନେ ଯେ। ଏ କଢ଼ ମଲିକିଆ ଫୁଲ ତ, ଏ କଢ଼ ମଲିକିଆ ଫୁଲ ତ। ହେ ମତେ ସେ ବୁନେ ପିଲାର କଥା, ଥିପେ ପିଲାର କଥା, ମାଛୁଆ ପିଲାର କଥା। ହେ ମତେ ସେ କଲା କାନୁର କଥା ନାଇଁ କହ ତ। କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ମତେ ସେ ବୁନେ ପିଲାର କଥା, ଥିପେ ପିଲାର କଥା, ମାଛୁଆ ପିଲାର କଥା। ହେ ମତେ ସେ ବଇଁଶୀ ବାଲାର କଥା ନାଇଁ କହ ତ। କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ଏ ତାର କୁଚ୍ କୁଚ୍ ବାଲ, ଚିନା ମାଲ ମାଲ, ହାତେ ବଏସି ଧରା ତ ଲୋ ଧରା ତ। କେନ୍ତା ରଙ୍ଗେ ଢଙ୍ଗେ ବଜେଇ ଦେସି ବେନୁ ମୋର୍ ମନ୍ ହେସି ଇତି ତାହିଁ ତ ଲୋ ତାହିଁ ତ। ଏ ତାର କୁଚ୍ କୁଚ୍ ବାଲ, ଚିନା ମାଲ ମାଲ, ହାତେ ବଏସି ଧରା ତ ଲୋ ଧରା ତ। ଆର୍ କେନ୍ତା ରଙ୍ଗେ ଢଙ୍ଗେ ବଜେଇ ଦେସି ବେନୁ ମୋର୍ ମନ୍ ହେସି ଇତି ତାହିଁ ତ, ତାହିଁ ତ। ଆର୍ ଇ କଥା ଜାନଲେ କିନି ଘରେ ବଲବେ ଆମର୍ ନିନିଦା, ଭାଗ ରେ ଭାଗ। ହେଟା ଭଲ୍ ହେବା, ଭଲ୍ ହେବା, ହେଟା ଯିବ, ଭଲ୍ ହେବା। ଏ ଭାଇ ଖାଇ ଆର୍ ଘରେ ମତେ ନାଇଁ। ଘରେ ନାଇଁ ହେଲେ ଭଲ୍ ହେବା, ଯିବ। କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ମତେ ସେ ବୁନେ ପିଲାର କଥା, ଥିପେ ପିଲାର କଥା, ମାଛୁଆ ପିଲାର କଥା। ମତେ ସେ କଲା କାନୁର କଥା ନାଇଁ କହ ତ। କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ଏ, ମୁଇଁ ନାଇଁ ଯାଉ, ତୁମେ ଯାଅ। ତୁମେ ନାଇଁ ଯାଅ? ନାଇଁ। ଇ ଥରେ ଚାଲ, କେବେ ନାଇଁ ଯିବ? ତାର ବିଲକୁଲ, ବିଲକୁଲ। ସେ ବାବୁକେ ଜର ଆନୁଛେ, ତେତେ ଲାମୁରେ ଧର ଯେ ଚଟେଇ ଦେବ ସୁରୁ ଲାବା। ଯେ ଆମର କାଇଁ ଗଲା? ସେ ପିଲାକେ ଜର ଆନଲେ କି, ତୋପ ଆନଲେ କି, ମରିଗଲେ କି, ହଜିଗଲେ କି, ଆଁଠେ ପାନି ବୁଡ଼ି ମଲେ ଆମର କାଁ କାଣା ଯିବା? ତୁମର କିଛି ନାଇଁ ଯାଏ? ବିଲକୁଲ, ବିଲକୁଲ କିଛି ନାଇଁ ଯାଏ। ଯେ ଆମର କିଛି ନାଇଁ ଯାଏ। ତୁମର କିଛି ନାଇଁ ଯାଏ? ନାଇଁ। ସତେ ନାଇଁ ଯାଅ? ନାଇଁ। ନା ଗୋ ମାମୁ, ନାଇଁ ଯିମୁ ବୋଲଛନ୍। ତାର ବିଲକୁଲ ନାଇଁ ଯାଉ। ସତେ ନାଇଁ ଯାଅ? ହଁ। ଦୁତିକା ବଇଲେ ଯାଉଛି ମୁଇଁ, ମୋ ବୋଲ ସଜନୀ ମାନିଲ ନାଇଁ। ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବାଟେ ତତେ ମରୁହା ପର ଘିଚିବା। ନାନୁ ନନି, ମା, ମକର ଘରେ ବଡ଼ା ଦିନୁ ଆମର ଘରକେ ଆସିଛନ୍। ପହେଲା। ତାକର ଘରନ ଛୁଆ ଯୁଡ଼େ ଅଛନ୍। ହଁ। ମା, ତାକର ଛୁଆ ଯେନ୍ତା ଆମର ଛୁଆ ସେଟା। ସମାନ ଟା ଲୋ। ବେଲା ହାତେ ଆମର ଘରୁ କେନ୍ତା କରି ଯିବେ? ହଏ। ପିଠା ମଡ଼ା ଗୁଡ଼ା ଦୁ ବନେଇଦେମା ଯେ, ମାମୁ ଘରେ ଖଣ୍ଡେ ବାର ଜାଗ ନେଇ ଛାଡ଼ବେ। ଆମ ଛୁଆନେ ପିଠା ମଡ଼ା ନାଇଁ ଖାଏସନ୍, ନାଇଁ ଆମ ଛୁଆନେ ତ। ଦୁତି ନେବୁ ଭୁଲାଇ କିରେ, ଆର୍ ନେବୁ ଭୁଲାଇ, ଆର୍ କପଟ କରି ମତେ। ଏ ଭାଇ ଖେଇ ନେବୁ ଭୁଲାଇ କିରେ, ନେବୁ ଭୁଲାଇ, ଆର୍ କପଟ କରି ମତେ। ଆର୍ ଭାଇ। ପତନା ନାରୀ। ସ୍ତନେ ବିଷ ଥିଲାଟି ଭରି, ମୋର ଦୂତୀ ଚତୁରୀ ଭାଇକେ ଯା ଜାନ ଫେରି। ଆଗୁନି ମୋର ଘର। ହେ କପଟରେ ପତନା ନାରୀ। ସ୍ତନେ ବିଷ ଥିଲାଟି ଭରି, ମୋର ଦୂତୀ ଚତୁରୀ ଭାଇକେ ଯା ଜାନ ଫେରି। ହେ କପଟିଆ କାହ୍ନୁ ମୋର କପଟେ ସୁଶୀଲେ। ମୋର ଭାଇ ଖାଇ। ହେ କପଟିଆ କାହ୍ନୁ ମୋର କପଟେ ସୁଶୀଲେ, କିଏ ନାଇଁ ଚିହ୍ନି ସେ ବୁଲେ ପିଲାକେ ମା, କପଟ କରି ମତେ। ଏ ଭାଇ ଖାଇ ନେବୁ ଭୁଲାଇ କିରେ, ନେବୁ ଭୁଲାଇ। ଆର୍ କପଟ କରି ମତେ। ହେ କପଟରେ ସେ ଦଶାନନ ଯୋଗୀ ବେଶ ଧଇଲେ ପୁଣ, ମୋର ଦୂତୀକେ ଶୁଣ ଭାଇକେ ନାରୀ ରତନ। ଏ କପଟରେ ସେ ଦଶାନନ ଯୋଗୀ ବେଶ ଧଇଲେ ପୁଣ, ମୋର ଦୂତୀକେ ଶୁଣ ଭାଇକେ ନାରୀ ରତନ। କପଟ କରିଣରେ ସେ ମୂଢ଼ ରାବଣ। ହେ କପଟ କରିଣ ଲୋ ସେ ମୂଢ଼ ରାବଣ। ସୀତା ଟାଣି ନେଲା ରଥ ପଲକେ ମା, କପଟ କରି ମତେ। ଦୂତୀ ନେବୁ ଭୁଲାଇ କିରେ, ନେବୁ ଭୁଲାଇ। ଆର୍ କପଟ କରି ମତେ। ଏ କପଟରେ ଶକୁନି ମାତଲା। ଖେଲାଇଥିଲା ପଶା ଖେଲ ତୋର ଭାଙ୍ଗିମି ଗେଲ। କପଟରେ ଶକୁନି ମାତଲା। ଖେଲାଇଥିଲେ ପଶା ଖେଲ ତୋର ଭାଙ୍ଗିମି ଗେଲ। କପଟ କରିଣ ଲୋ ପଶା ସେ ପକାନ୍ତେ। ଏ ଭାଇ। ହେ କପଟ କରିଣ ଲୋ ପଶା ସେ ପକାନ୍ତେ। ହରାଇଥିଲା ପାଣ୍ଡବ କୁଲକେ ମା, କପଟ କରି ମତେ। ଏ ଭାଇ ଖାଇ ନେବୁ ଭୁଲାଇ କିରେ, ନେବୁ ଭୁଲାଇ। ଆର୍ କପଟ କରି ମତେ। କବି ଧାମରେ ପ୍ରମାଣ ଅଛେ ରେ ଭାଇ ଖାଇ। କ୍ୟା ବୋଲି କରି? ଗୋ ହତ୍ୟା, ବ୍ରହ୍ମ ହତ୍ୟା, ନାରୀ ହତ୍ୟା ଯେତ୍କି ପାପ। ହଏ। ଏକଲା ଖାଲି ମିତ୍ରଦ୍ରୋହୀ ହେଲେ ହେତ୍କି ପାପ। ହଁ। ଇ ଭାଇ ଖାଇ ପୁରା ଆମର ମିତ୍ନୀ ହେ। ହଏ। ନିଶା ରାତି ମୋର ଘରକେ ଲଣ୍ଠନ କଥା ଧରିକରି ଯେନ୍ ଆସିଛେ। ଭାଇ ଖାଇ ଟୁଣେ ଦେଖୁଥ, ସଲିତ ପୋକ ପଡ଼ବା, ସଲିତ ପୋକ ପଡ଼ବା ରେ ଭାଇ ଖାଇ ତୋର ଟୁଣେ। ନାଇଁ, ନାଇଁ, ନାଇଁ। କାଁ ହେଲା? ଆର୍ ତମର ହାତେ ଗୁଡେ ବଲବା କେ ପୋକ ନାଇଁ ପଡ଼େ। କାଁ ହେଲା? କାଁ ହେଲା ଯେ? ହେ ଦୁତିର ଛୁଆ ମାନେ ଯେନ୍ କାନ୍ଦୁଛନ୍ ଯେ ତମକେ ବିଶ୍ୱାସ ନିଶ୍ୱାସ ନାଇଁ ପଡ଼େ। ତତେ ପଡୁ ମା, ଆମକେ କାଁଯେ ପଡତା ଯେ? ବିବରି ମିତା ମାର୍ଶାଲ ବଲିକିରି ଆଇଲା। 12 ବରଷ ହେଲା ରାଜ ଆଇଛେ। ହଏ। ଘରକେ ଢୁକେଇ ଦେଲ ପିଠା ମଡ଼ାକେ। ଆର୍ ଏନ୍ତା କରି ଯେନ୍ ପିଟୁଛ ଯେ ତମର ହାତେ ଗୁଡେ ବଲବା କେ ପୋକ୍ ନାଇଁ ପଡ଼େ। ନାଇଁ, ନାଇଁ, ଭାଇ ଖାଇ ମିତା ମାର୍ସତ ବୋଲିକରି ଜାନୁଛେ। ମିତା ମାର୍ସତ ଘରକେ ନିଶା ରାତି ଲଣ୍ଠନ କଥା ଧରି କରି ଆଏବା ଯେ, ଇ ଭାଇ ଖାଇ କେନେ ମାରମୁ ଯେ ମଝା ଘରେ ଆମର ବସାମୁ, ଆର୍ ଖାଇବାର କେ ଦେମୁ ଯେ ଖାଇବାର ଯିବା। ମୋରେ ଭାଇ ଖାଇ। ନା ରେ, ଇଟା ପାପ୍। ନାଇଁ, ନାଇଁ, ଇଟା ବନେ କଥା। ଆରେ, 100ଟା ବାଭନ ଖୁଆବ ଯାହା। ହଁ। ଗୁଟେ ଭଞ୍ଜାକେ ଘଏତା କରବ ତାହା। ଛି ରେ! ହୁଏ ଗୋ, ପିଲା କେ ମହର କେତେ, କେତାର ଭଞ୍ଜାକେ ଘଏତା କରବ? ଏ ମା, 100ଟା ବାଭନ ଖୁଆବୁ ବୋଲେ ହେତେ ପୁଣ୍ୟ ନେଇ। ହଁ। ଗୁଟେ ଭଞ୍ଜାକେ ଘଏତା କରବୁ ବୋଲେ ହେତେ ପୁଣ୍ୟ। ସେ ମାମୁ ଗୋ, ତମେ ହେନ୍ତା ତୁମର ମାଇ କେ ବିହା ହେଇଥିବ। ନା ଲୋ ନନୀ। ହଁ। ଇ ଭାଇ ଖାଇ ତ କମ୍ ଏ। ହଁ। ମା, ମାମୁ ଘରେ ତାକର ସାଙ୍ଗେ ଆସିଥିଲେ। ହଏ। ଇମାନେ ଜୁହାର। ହେ ତରାନ ବାନ୍ଧି ଦିଅ ଆର୍ ବନେ କରି ପିଟ। ମାମୁ ଗୋ, ମା, ଗୁଟେ କଥା ଗୋ। ସାଙ୍ଗେ ଥିଲେ ଭାଗ ଖାଇ ବସନ୍। ମୋର ମକର ଘସା ତୁମେ ବି ତ ହେଇଥିଲ। ମୋର ମକର ଘରେ ତ ଦିରା ନେଲେ, ତମେ ହେଲେ ଜିରା ନି ନିଅନ। ମା ଗୋ, ଏଥି ଦେମି। ମାମୁ ଗୋ, ଏଥି କେନ ହେବା ଯେ ଗୋ? ମାମୁ ଗୋ, ମା, ଆମର ଆଜ୍ଞା ଘରକେ ଗୋ, ଆମର କଂସ ମହାରାଜ କେ ମୁଇଁ ଇୟାର ବେଗ୍ ଟେ ମାଗିଛେଁ। ହଁ। ହେ ଇୟାର ବେଗ୍ ଥି ପ୍ୟାକିଂ କରମି ଆରି ପଛାଡ଼େ ଉଡ଼େଇ ଦେମି, ଦୁହି ଲୋକ ବାଟେ ବାଟେ ଘରକେ ଯିବ ଗୋ। ତତେ ଲାଇନ ଲାଗ୍ବା ଗାର୍ ଶୁଆ। ତତେ ଟିକେ ଲାଇନ ଲାଗ୍ବା। ଯେ ମାମୁ ଗୋ, ହେତରା ନ ଠିଆ ହ ତ। ହେନେ ଦେମି। ହେନେ। ହେନେ। ମୁଇଁ ହେନ୍ତା ଦିଛେଁ। ରାସ୍ତା ତୋର ମୁହେଁ ପୋକ୍ ପଡ଼ବା ଦେ, କିରା ହେବା। ଆଗୋ, ସେ ବାବୁ ତମକୁ ଯଦି ଖୁଏଇ ପଠେଇଥିଲେ, ସେ ବାବୁକେ କହେବ, ସେ ବାବୁ ନିଜେ ଆମ ଘରକେ ଆଏବେ ଗୋ। ତେନେ ଯାଇକରି ବିଶ୍ୱାସ ତୁମର ନି ହେଲା କଥା ଯେନ୍ କହି ଯାଇଛ, ତୁମର ମୁହଁ କେ ପୋକ୍ ପଡ଼ବା ଦେଖ। ଭାଇ, ତମେ ଦୁଇ ଲୋକ ସିନା ମାରିଛ, କମକେ ଗାଁ ପଡ଼ା ଛୁଆ ପିଲା ବୁଢ଼ା ବୁଢ଼ୀ ନୁ ସବେ ମାରବେ। ଆର ଜନମ ଥି ନଲକୁଆ ଜନମ ହେବ। ମାରବ, ମାରବ, ଆର୍ ଢେକ୍ ଛିଡ଼େଇ ଦେବ। ଏ ଦୁତିର ପିଲା ଦୁଇଟା ଆଗ ମାରବ। ସଖା, କାଁ ହେଲା? କାଁ ହେଲା କାନ୍ଦୁଛୁ? କେ ପିଲା? ଆରେ ମାମୁର ବହେନ କେ ମାଝି ବଲସନ୍। କାଁ ସେ ବଲବି? ମାଉସୀ ବଲସନ୍। କାଁ ବଲବି? ମାଉସୀ। ମୁଇଁ ଯେ ମାଝି ବୋଲି ଉସତ ହଉଥିନି ନୁ। ଯେ ସେଟା ଆନିଦେଲ? କେନ୍ଟା? ମାଇ ଘରକେ। ହଏ। କାଇଁ ବୋଲେ ସେ ମାଇ? ନାଇଁ ଆନିଦେଇ। ତମକୁ ମୁଇଁ କାହିଁ ପଠେଇଥିଲି? ଯାଇଥିଲୁ ତୋର ମାଇ ଘରକେ। କାଁ ହେଲା ସେ? ଯେନ୍ ବ୍ୟବହାର ଦଉଛନ୍ କାଁ ରେ ବୁଆ? ଦେଇଥିବେ, କେନ୍ତା ବ୍ୟବହାର ଦେଲେ କହ? ନାଇଁ କହନ ପିଲା, ଖାଲି ତୋର ନାଁ ଧରି ନେଲୁ ରେ ବୁଆ। କେନ୍ତା କଲେ? ଘରକେ ଧରି ନେଲେ। ଆର୍ କେନ୍ତା କଲେ? ପଲଙ୍କରେ ବସେଇ ଦେଲେ। ଆର୍ କେନ୍ତା କଲେ? ଆର୍ ଯେନ୍ ପ୍ରକାର ଟିଫିନ ଦେଇ ବସଲେ ନି କହନ ପିଲା। ଟିଫିନ ଦେଇଛନ୍, କାଁ ଟିଫିନ? ଖାଲି ପୁରୀ ଆର୍ ତରକାରୀ। ବଲେ ତୁଇ କେତେ ଖାଇଲୁ? ମୁଇଁ ଘିଚିଲି 2 କେଜି। ଆର୍ ଦୁତି? 2 କୁଇଣ୍ଟାଲ ଘିଚିଛେ ରେ। ଟିକେ ଲୁଘିଟା କିନି ଗଠେଇ ବସିଥିବି। ବୁଢ଼ୀ ହେଲେ ଗଲେ କୁଇଣ୍ଟାଲ ବାଟେ ଘିଚୁଛେ ଦେଖ ତ। ଯେ ଦୁତି ଘରକେ କେନେ ଛାଡ଼ଲୁ? ଆର୍ ତୋର ଦୁତି। କାଁ ହେଲା? ଖାଇଲା, ଖାଇଲା ପିଲାର ଗଠେଇ ବସଲା। ହଁ। ମୁଇଁ ଦେଖିଲି, ଆଗୋ ଦୁତି ଚାଲ ଯୋଉ ବଇନି। ହଁ। ତାର ତେତିଶ ତ ଲ, ଲ, ଲ କଲା। ଇ ଜୀବ ଥିଲେ ସ୍ୱର୍ଗ ପାଇବ ମାଜା ଡାହି। ବଇନି ଆର୍ ମୁଇଁ ଫେରାର। ବଲେ ଦୁତି ଘରକେ ଛାଡ଼ି କରି ତୁଇ ପଲେଇ ଆଇଛୁ। ଆର୍ ମୋର୍ ଦୁତି କାଣା ହେଇଗଲା, ମୁଇଁ କେନ୍ତା କରମି? ମୋର୍ କାଁ ଯିବା, ତୋର୍ ଦୁତି କାଣା ହେବା ଯେ? ବଲେ ତୋର୍ କିଛି ନି ଯେ? ମୋର୍ କାଁ ଯିବା? ହେତିରି ସାଙ୍ଗେ ପଠେଇଥିଲି ତତେ। ମନେ ବୁଝଉଛୁ। ହେତିରି ସାଙ୍ଗେ ପଠେଇଥିଲି କେଁ? ମନେ ବୁଝଉଛୁ ରେ ବୁଆ। କେନ୍ତା? ତୁଇ ମାହାଜି ପାଇବୁ ଆର୍ ମୋର୍ ଜୀବନ ଯିବା। ଆଁ? ବଲେ ତୁଇ ହୁସିଆର ହୋ। ନାଇଁ, ନାଇଁ, ତୁଇ ହୁସିଆର। କେନ୍ ବାଟେ ଗଲ, କାଣା କଲ, ମୁଇଁ କେନ୍ତା କରି ଯିମି ଅନ୍ଧାର ରାତି ଇଟା? ବୁଆ, ତୁଇ ଏଡ଼େ ହେଲୁନ ଆର୍ ତୁଇ ରାସ୍ତା ନାଇଁ ଦେଖବାର୍। କେନ୍ ବାଟେ ଯିମି? ଗୁଟେ କଥା କା ବାବୁ। କାଁ ହେଲା? ମୁଇଁ ଦେଖବାରଟା ଦେଖିଛେଁ। କାଁ ହେଲା ସେ? ଦିନୁଲି ହେଲେ ଯାତି। ହଁ। ରାତୁଲି ଟିକେ ମୋର୍ ଦୁଷ୍ଟି ଟିକେ ନି ପଡେ ଗା ବୁଆ। ରାତି ଦେଖି ନି ପାରୁ କେଁ? କାଁ କରବୁ, ମୋର୍ ଟାଇମ ଗଲାନ। ବୋଇଲେ ଦେଖି ନି ପାରୁ ରାତି? ଦିନୁଲି ହେଲେ ଓକେ। ଚଷମା ରଖିଛୁ କେଁ? ଇଧର ଚଷମାଟେ ଘିନିଛେଁ। ହେଁ? ଲାଇଟ୍‌ଟେ ଗଲେ ଘିନିଛେଁ, ବଡ ଗଲେ ଘିନିଛେଁ। ବୋଇଲେ ଆନ୍ ସେନ ଧରିକି ଯିମା। କମ୍ପାନୀ ବାଲା, ମୁଇଁ ବିନା କମ୍ପାନୀ ବାଲା ବ୍ୟବହାର ନି କରେ। ଚାଲ୍। କାଣା ହେଟା? ଲାଇଟ୍? କାଁ ଲାଇଟ୍ ଇଟା? ଇଟା ଲେଖା ହେଇଛେ ଦେଖ। କାଣା ଲେଖା ହେଇଛେ? ଇଟା ଲେଖା ହେଇଛେ ଦେଖ। କାଣା ଲେଖା ହେଇଛେ? ଇଟା ସମସମ୍। କାଣା, କାଣା, କାଣା? ସମସମ୍। ହେଇ! ଇଂଲିଶ ୱାର୍ଡ କହିଦେମା, ଇଂଲିଶ ୱାର୍ଡ ତୁଇ କହିଯାଇଛୁ କି? ଇଟା ତ ଲେଖା ହେଇଛେ ସାମସଙ୍ଗ। ଓ, ସାମସଙ୍ଗ। ହଁ। ମୁଇଁ ଏ ସମସମ୍ କାଁ? ବୋଇଲେ ତାର ସୁଇଚ୍ କେନ୍ଟା? ଏନ୍ତା କି ଧରଲୁ। ଜଲାମି କେନ୍ତା କରି? ଏନ୍ତା କି ଧରଲୁ। ଜଲା ଦେଖମା। ଏ? ଜଲୁଛେ, ଜଲୁଛେ। ଲିଭାମି କେନ୍ତା କରି? ଏ, ଠିକ୍ ଅଛି, ଚଲା। ଚାଲ୍। ଏ ବିଲା କଲେ କଲେ ଆ। ମୋର୍ ପଛେ ପଛେ ଆ ତ। ଚାଲ୍। ଦେ ତ ଦେ, ମୋର୍ ଫୋକସ୍ ପଡୁଛି ନା ଦେ। ଆରେ ବାବୁ, ଫୋକସ୍ is focus. Focus, focus. ଏ ବିଲା ଖାଇ ଦଉଛେ, କଲେ କଲେ ଦେ। କଲେ କଲେ ଦେ, କଲେ କଲେ। Oh my God! କାଣା ରେ ଇଟା? ଇ ଗାଁ ଲୋକ୍ ଏତେ ଅଶିକ୍ଷିତ କାଁ ବୋ? କାଣା ପଡିଛେ ବାଟେ? ହାଁ? ଇଏ ଦେଖ ତ, ମୁର୍ଦାର ଗୋଡ଼ ଗୋଡ଼ ଦିଶନ୍ ଯେ ବାଟେ ବାଟେ। ମୁର୍ଦାର? ହଇ। ଆମର ଦୁତି ଆସିକି ନାଇଁ ପଡିଛେ ତ? ଆମର ଦୁତି? ଟିକେ ଦେଖ ତ, ଦେଖ। ହେ ପ୍ରଭୁ, ମା ନଙ୍ଗଲା, ମଙ୍ଗଲା। ତୁଇ ଥିଲେ ମୁଇଁ ବୁଝମି ପ୍ରଭୁ। ଦେଖ, ତୁଇ ଯେନ୍ତା ଆଇଛୁ ହେନ୍ତା ଯିବୁ ମା। କିଏ ଏଇଟା? ଧୋତି ପଡ଼ିଛନ୍। ବୋଲେ ଉଠାମା ଧର। ଧର, ଉଠାମା ଧର। ହଏ କି ଧୋତି ସଜନୀ ଗୋ? ଇବା କାଁ ହେଲା କାନ୍ଦୁଛୁ? ନା ଗୋ ବାବୁ। କାଁ ହେଲା କାନ୍ଦୁଛୁ? କାଁ ହେଲା? ଇ ଗାଁ ସେ ମତେ ଛାଡ଼ିକି ପଳେଇଗଲା। ବୋଲେ ଛାଡ଼ିକି କାଁ ହେଲା ପଳାଉଥିଲୁ? ନାଇଁ, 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 ନାଇଁ। ଇ ହେନେ ଗିଲୁଥିବା ଯେ ମୁଇଁ ତାର ହଲିଆ କେ ଜୁଗିଥିମି। ଯେ ମାଇ ଘରେ କାଁ ବୋଇଲେ ତମେ? ନା ଗୋ ବାବୁ, ତୁମର ମାଇକେ କେତେ ମନାଲି, କେତେ ବୁଝାଲି, ତୁମର ମାଇ ବିଲକୁଲ ନାଇଁ ବୋଇଲେ। ମୋଟେ ନାଇଁ ବୋଇଲେ? ମୋଟେ, ମୋଟେ ନାଇଁ ବୋଇଲେ। କାଁ କାଁ ବୋଇଲେ? କାଁ କାଁ ବୋଇଲେ? ନା ଗୋ ବାବୁ, ତମକୁ କହି ପଡ଼ିଛନ୍ ତୁମେ ପରେ ଯିବ। ମତେ କହି ପଡ଼ିଛି? ହଏ। ବୋଇଲେ ତୁମେ ଯାଅ, ସେ ମୋର ମାଇ ଘରନିକେ ମୁଇଁ ଯିମି। ଆଗ ତୁମେ ଯିବ, ମୁଇଁ ଯାଉଛେଁ। ତୁମେ ଯିବ। ବାବୁ, ଆରେ କୁହା। ମାଇ ଘରେ କହି ପଡ଼ିଛନ୍, ମାଇ ଘରନିକେ ଆମେ ଯିମା, ଆମର ଭଞ୍ଜା ଘରେ କହିଦେ ବୋଲିଛନ୍। ନିଜେ ଯିମା। ହାଁ? ନିଜେ ଯିମା। ବୋଇଲେ ଯିମା ଚାଲ୍। ଦୂତୀ କା ମୁଖରୁ ଶୁଣି ଅଚ୍ୟୁତ ମଦନ ଜରରେ ତନୁଆ ରତ। ପଲଙ୍କ ତେଜି ଉଠିଲେ ମୋହନ, ଏ ପଲଙ୍କ ତେଜି ଉଠିଲେ ମୋହନ।